ଏନ୍ତା ତ ବୋରିଂ ନି ହଉଥିବ ଯେ ତମେ କିନ୍ଦ୍ରି ବୁଲୁଥିବ, ଲେକିନ୍ ହାଏ ସାଙ୍ଗମାନେ, I Hope ତମେମାନେ ସଭେ ଭଲ୍ ଥିବ, ଆମେ ବି ସଭେ ଭଲ୍ ଅଛୁଁ। ଗୁହେର ଦିନ ଆଜ୍ ଭିଡ଼ିଓଟା ଅପଲୋଡ଼ କରୁଛେଁ, ତ ଆଦେ ବୁତା ଥି ବୋରିଂ ହେଇଗଲୁ ବୋଲେ ଆମେ ସାଙ୍ଗରେ ନିକେ ପଲେଇ ଆଇଲି କଥାବାର୍ତ୍ତା ଟିକେ ଲାଗ୍ବାର୍ ଲାଗି। କଥାବାର୍ତ୍ତା ଲାଗି ଯାଇଛୁଁ ଆକାଶ, ଆଉ ଆଦେ ଆଉ ଗୁଟେ ସାଙ୍ଗ, ତାଙ୍କର ନାଁ ଟିକେ ମୁଇଁ ଭୁଲି ଯାଇଛେଁ। କୈଲାଶ। କୈଲାଶ। ପର୍ବତ ନୁହେଁ ନା? ପର୍ବତ ନୁହେଁ। ନା। କୈଲାଶ। ବୋରିଂ ହେଇଗଲୁ ବୋଲେ ଗାଡ଼ି ଥି ବସିକିରି ଟିକେ ବକ୍ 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 ଟିକେ କରୁଁ କହେନୁ, ଏଇଟା ବକ୍ ବକ୍ କରି ଆସିଛୁଁ। ବକ୍ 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 କରି। ଆମେ ତ ଇନେ ଭଲ୍ ଅଛୁଁ, କାମ୍ କରି ଯାଇଛୁଁ। ଆଜ୍ କିଛି କାମ୍ ନି ନ ବୋଲେ ବସିଛୁଁ ଗାଡ଼ି ଥି। ଆଶା କରୁଛୁଁ ତମେ ବି ଭଲ୍ ଥିବ ହମର ଲେଖେ। ଏନ୍ତା ତ ବୋରିଂ ନି ହଉଥିବ ଯେ ତମେ କିନ୍ଦ୍ରି ବୁଲୁଥିବ, ଲେକିନ୍ କାଁ କରବ, ଆମେ ବି ଏନେ ବସିଛୁଁ ଆଉ ଆମେ ବି ଏନେ କିନ୍ଦ୍ରୁଛୁଁ, ଲେକିନ୍ ବସିଛୁଁ। କାଁ କରବ କହ? ନାଇଁ, ହେନ୍ତା କାଣା ଗୁଟେ ବାହାରି ଯାଇଛେ କହୁଛନ୍। ଇନେ ଟିକେ ମୋର୍, ଇନେ ଟିକେ ଗରମ ଥି କାଣା ଗୁଟେ ବାହାରି ଯାଇଛେ ଯେ କଲିଆ କଲିଆ ଦିଶୁଛେ। ଆପଣଙ୍କୁ ଜଣା ପଡୁଛେ ନା, ମୁଇଁ କହି ନି ପାରେ, ଲେକିନ୍ ଦିଶୁଛେ ଆଉ ଦୁଖଉଛେ ଟିକେ। ଯାହା ଲାଗୁଛେ ଏଇଟା ଟିକେ ସେ କାଁ ପିମ୍ପଲ୍ସ କହେସନ୍ ନା? କି ବରଣ୍ଟ, ବରଣ୍ଟ। କେନ୍ତା କହୁଛ? ମୋର୍ ତ ଦେଖୁଛ କପାଲେ କପାଲେ ଗୁଟେ କଲିଆ ଦିଶୁଛେ, ପିମ୍ପଲ୍ ନୁହେଁ, ଲେକିନ୍ କାଁ କରବ? ଅଲଗା ପଲେ। ଅଲଗା ପଲେ। ତାଙ୍କର କଲିଆ ପଲେ। କଲିଆ ପଲେ। ଆଉ ନାସ୍ତା ନୁସ୍ତି ଟିକେ ଖୁଆବ, ଆସ ଗା, ଆମକୁ ଭୋକ୍ ଲାଗଲା। ଭୁଖା କରା କାଁ ହୋ? ହଁ, ସରେ। କାନୁ। ଆଉ କାଣା କହୁଁ, ମାର୍କେଟ ତ ସବୁ କଞ୍ଚା ବାଦାମ ଚଲିଛେ, ପାଚଲା ବାଦାମ ନି ଚଲି। ଆମନେ ତ ନି ନ। ନି ନ, ସେ କଞ୍ଚା ବାଦାମ ନି ନ। ନି ନ। ଆମ୍ ହେଉଛେ, ଆମ୍। ଏଖେନ୍ ଆମ୍ର ସିଜନ୍ ଏ, ବୋଲ୍ ଦଉଛେ, ଏଖେନ୍ ଆମର୍ ନିକେ ଆମ୍ ଆଏବା, କଞ୍ଚା ବାଦାମ ନି ଆସେ। ଆଉ ପୁଷ୍ପା ଆଜ୍ଞା କହେଲେ ତ ନସରେ କଥା ଏ, କୁକୁରକେ ଦେଖିଲେ ବି କୁକୁର ବି ପୁଷ୍ପା ମନ୍ଦାର ଚାଲି ଯାଉଛେ, ବେଟା କୁକୁରା ବି ପୁଷ୍ପା ମନ୍ଦାର ଚାଲି ଯାଉଛେ। ଯାହାକେ ଦେଖିବ ସେ ପୁଷ୍ପା ହେଇଯାଉଛେ। ଆମର୍ ଟିକେ ନି ନ ବୋଲେ ଆମେ ପୁଷ୍ପା ରୋଲ୍ ଥି ଟିକେ ନି ଯିବା, ନି ଯିବା। ଝୁକେଗା ନାହିଁ କହିସି, ଲେକିନ୍ କାଁ କରବା, ଆମର୍ ମୁଡ୍ ଗାଣ୍ଡୁ ହେଇଛି। ମୁଡ୍ ଗାଣ୍ଡୁ ହେଇଛି, ଆମର୍ ନି ନ କି ନି ବୋଲେ କେନ୍ ହିସାବ ଥି ପୁଷ୍ପା ବନି ପାରବ? ଇଟା ଯଦି ଥିତା ହେଲେ ପୁଷ୍ପାର ବି ଆମେ କିଛି କରିପାରମୁ, କହେବ ହେଲେ ପୁଷ୍ପାର ଡ୍ୟାନ୍ସ ଦେଖି ପାରମୁ, ଯେନ୍ ଏନ୍ତା ଏନ୍ତା ଯେନ୍ ନାଚସି, ଏନ୍ତା ପଛଘୁଚେ ଏଟା, ହେଟା ଦେଖି ପାରମୁ। ୱାନ୍ ଟୁ ମାମା। ୱାନ୍ ଟୁ ମାମା କହେସି ଜି। ଆଉ ଆମର୍ ଆଉ ଗୁଟେ ସାଙ୍ଗ ନି ନ। ମାନେ ସେ ଫିଲହାଲ ଏଖେନ୍ ଆମର୍ ଇନ ଉପସ୍ଥିତ ନି ନ, ପ୍ରେଜେଣ୍ଟ ତାକର୍ ଏବସେଣ୍ଟ ହେଇଯାଇଛେ, ତାକର୍ ଏଖେନ୍ ନାଇଟ୍ ଅଛେ। ତାକର୍ ନାଇଟ୍ ସିଫ୍ଟ ଅଛେ, ସେମାନେ ନାଇଟ୍ ଥି ଆସବେ। ଆଉ ନାଇଟ୍ ଥି ତାମାନେ ଆସବେ ତ ଆମେ ନାଇଟ୍ ବେଲକେ ନି ଥାଉ ନା, ମୁଇଁ ତ ନାଇଟ୍ ବେଲକେ ପଲେଇଥିବି ନା, 5:30 ବଜେ ମୋର୍ ଛୁଟି ହେଇଯିସି। ଆକାଶ ଥିବେ ନାଇଟ୍ ବେଲକେ ହେଲେ ସେ ତାର ଭେଟ୍ ପଡ଼ବେ, ଆଉ ଫୋନ୍ ଥି କଥା ଲାଗମୁ। ତାକେ କହିଛୁ ଆମେ ବାଦାମ ନେଇକରି ଆବୁ କହିକରି। ହଁ, କାଞ୍ଚା ବାଦାମ। କାଞ୍ଚା ବାଦାମ, ପାଚଲା ବାଦାମ ନି ନ। ଲେକିନ୍ ସେ ପିଲା ଏଖେନ୍ ଫୋନ୍ ବି ନି ଉଠାବାର୍, ପୁରା କୁମ୍ଭକର୍ଣ୍ଣ ଲେଖେ ପୁରା ଫୋଁ ଫୋଁ ମାରୁଛେ ଘରେ। କାହିଁ ଖରା ହେଲାନ ନା। ହେଥିର୍ ଲାଗି। ଏସି ଘିନଛେ ବୋଲୁଛନ୍ ନୂଆଟା। ନୂଆଟା। ନୂଆ ଏସି ଘିନଛନ୍ ପରେ। ଆଉ ସେ ପିଲାଟା କିଏ ଦେଖାବି କେଁ? ଦେଖୁଛେଁ ତମକେ। ଦିଟା ସେ ପିଲା, ଦେଖି ପକେଇ ତ। ତମେ ଗୁଟେ କାଣା କହ, ମନଟା ତମର ଉଦାସ ଅଛେ ଯେ କି ଗୁପଚୁପ୍ ଖାଇବ କି ଚାଟ୍ ଚାଉମିନ୍ ଖାଇବ ବୋଲେ କହ, ଖୁଆମୁ ଆମେ ବି। ମୋର୍ ସଡ଼ୁ କାଁ କହୁଛନ୍? ଚିଙ୍ଗରି ଭଜା ଖାଇବି କହୁଛନ୍। ଏଥର ପୁରୀ ନୁ ଆଇଛନ୍ କି ନି? ସେନର୍ ମଜାଟା ସେମାନକେ ଲାଗି ଯାଇଛେ। ଓ, ପୁରୀର ମହିମାଟା ତାଙ୍କୁ ଲାଗିଯାଇଛେ। ଲାଗିଯାଇଛେ। ତାମାନେ ଆଉ ଥରେ ବୁଲେଇ ନେଇଯାଅ ଆକାଶ ତମେ, ତାଙ୍କୁ ଚିଙ୍ଗରି ଖଣା ଖଣା ହେଲେ ଖୁଏଇକରି ପଲେଇ ଆସ। ନି, ଆମେ ଯିମୁ, ମାର୍ଚ୍ଚ 15 ତାରିଖ ଯିମୁ। ମତେ ବି ନେବ ହୋ। ହଁ, ଯିମା, ସାଙ୍ଗେ ଯିମା ସଭେ। ମୁଇଁ ସତ୍ କଥା କହେଲେ ନି, ଜୀବନ ଥି ପୁରୀ ନିହା ଦେଖେଁ। ଆଏ? ଆକ୍ଚୁଆଲି ମତେ ନି ଡାକବାର୍। ନିହା ଦେଖ। ଜୟ ଜଗନ୍ନାଥ କହିଦିଅ। ଭଗବାନ ମତେ ଜଲଦି ଡାକ। ଜଲଦି ଡାକ ମତେ। କାହିଁ ନି ଡାକବାର? ପୁରୀ ନିହା ଦେଖେଁ, ଲେକିନ୍ ପୁରୀ ଦେଖିଛେଁ, ପୁରୀ ନିହା ଦେଖେଁ। ହେଲେ ଯିମା 15 ତାରିଖ, ଚିନ୍ତା ନି କର, ତମକେ ଆମେ ଟ୍ରେନ୍ ଥି ନେଇକରି ଯିମୁ, ବୁଝିଲ? ଟ୍ରେନ୍ ଥି? ନି ଗଲେ ବି ବସ୍ତା ଥି ଲଦିକରି ନମୁ। ମତେ ଟ୍ରେନ୍ ଥି ନେଇକରି ଯିବେ ରେ ବେଟେ। ଟ୍ରେନ୍। କେନ୍ତା ଲାଗବା କି? ଟ୍ରେନ୍ ବି ବସି ଲାଗବା, ଟ୍ରେନ୍ ବି ନିହା ବସେ। କେନ୍ତା ଲାଗବା କି? ଏକ ନମ୍ବର ଲାଗବା ପୁରା ଫିନିଶ୍। ଦେଖି ଦିଅ। ବକ୍ ବକ୍ ଟିକେ ଖୁବ୍ ହେଇଗଲା। ଆଜ୍ ହେତ୍କି ଥୋ, ଆଜ୍ ହେତ୍କି କରସୁଁ। ଆଉ ପେଟ୍ ଖାଲି ହେଇଗଲାନ, ଏଖେନ୍ ନାସ୍ତା ନୁସ୍ତି ଟିକେ କରଲେ ଯାଇକରି। ଆଉ ସେ କାଣା ନି ଭୁଲବ, ସେ ଟିକେ କହିଦିଅ ଆକାଶ, ତମେ ଠିକ୍ କହେସ। ସେଟା ହୋ କାଁ କହେସନ୍ ଯେ, ଲାଇକ୍, ସବସ୍କ୍ରାଇବ୍ ଆଉ ହେନ୍ତା ବାଲା। ଝୁକେଗା ନାହିଁ ବାଲା, ମାନେ ସେୟାର ଆଉ କମେଣ୍ଟ। ଆଉ ତାମାନେ ଟିକେ କମେଡି ହିସାବ ଥି କହିଦିଅ, ଆମର ସେ ପୁଷ୍ପା ସାର୍ ମତେ କହିଦିଅ। ମୁଇଁ ପହଲେ ପହଲେ ଆକ୍ଚୁଆଲି ଫିଲ୍ମ ବାହାରଲା ବେଲେ ପୁଷ୍ପା କହେଲେ ବେଲେ କିନି, ହିରୋଇନ୍ ନା ପକ୍କା ପୁଷ୍ପା ହେଇଥିବା କହୁଥିଲି, ଲେକିନ୍ ହିରୋ ନା ପୁଷ୍ପା ହେଇଗଲା, କାଁ କର୍ମା? ଫିଲ୍ମ ନା ପୁଷ୍ପା ହୋ। ଫିଲ୍ମ ନା ପୁଷ୍ପା ବେଲେ ହିରୋ ବି କହେସି ନା ପୁଷ୍ପା, ପୁଷ୍ପା ରାଜ, ଝୁକେଗା ନାହିଁ ସାଲା, କହେସି। ହେ ଲେଖେ ତମେ ବି ନି ଝୁକବ ନ। ନି ଝୁକୁ, ନି ଝୁକୁ। ଆଉ ଲାଇକ୍, କମେଣ୍ଟ ଆଉ ସେୟାର ଆଉ ସବସ୍କ୍ରାଇବ। ସବସ୍କ୍ରାଇବ କେ ତ ପହଲା ଜାକିଥିବ, କାଏଁ ଏଟା ପୁଷ୍ପା ଏ। ଇ ହିସାବ ଥି ମାରବ ତୁମେ। ପୁରା ହିସାବ ଥି ଦେଇଥିବ। ରହେଲୁ। ରହେଲୁ, ଆଜିର ଲାଗି ଟାଟା।